ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ଆମର୍ ଫ୍ୟାମିଲି ବହୁତ ଭଲ୍ ଅଛୁଁ। ତ ଦାମିନୀ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ ନିହାତି ଭାବରେ ବତାବେ। ତ ଏଇଟା ସକାଲୁ ସକାଲୁ ଆମେ ବାହାରି ସାରଲୁନ, ମୁଇଁ, ମୋ ନାନୀର୍ ଝି ଆଉ ମୋର୍ ନାନୀର୍ ଦିଅର୍। ତ ଆମେ ଏଇଟା ବାହାରି ସାରଲୁନ ଯିବାର୍ ଲାଗି। ତ କେନ୍‌କେ ଯାଉଛୁଁ ଯେ ଆପଣମାନେ ଭିଡ଼ିଓ ଆଗକେ ଦେଖିଲେ ଜାନି ପକାବେ। ଆଉ ଏଇଟା ଗୁଟେ ଜାଗା, ଯେନ୍ ଜାଗା କି ମତେ ବହୁତ ଭଲ୍ ଲାଗ୍ସି, ମାନେ ରୋଡ ପୁରା ଛିନା ରହିସି ଆଉ ଦୁହି ସାଇଡ୍‌ରେ ଗଛ୍ ଅଛେ, ବହୁତ ଥଣ୍ଡା ଥଣ୍ଡା ହାୱା ଆଏସି, ତ ସେଥିର୍ଲାଗି ଭଲ୍ ଲାଗ୍ସି। ବାକି ଯେନ୍ ମାନେ ସମ୍ବଲପୁର ପାଖରେ ହେଇଥିବେ ତ କି ଗୁଡ଼ଭା ପାଖରେ ହେଇଥିବେ, ସେମାନେ ଜାନିପାରବେ ଇ ଜାଗା କେନ୍ ଜାଗା ବୋଲିକିନା। ଯଦି ମୋର୍ ଭିଡ଼ିଓ ଦେଖସନ୍ ବୋଲେ କମେଣ୍ଟ କରବେ। ତ ଏଇଟା ଦେଖୁନ୍, ମାଛ ଦେଖସୁଁ ବାଟେ। ତ ମୁଇଁ କହେସି କି ଆମେ କେନ୍‌କେ ଯାଉଛେଁ ଯେ ତୁଇ ମାଛ ନଉଛୁ, ମାଛ ଖାଇବୁ କେଁ କହ ତ? ଭଲ୍ ଜାଗାକେ ଯାଉଛୁଁ ଆର୍ ମାଛ ନଉଛୁ କେଁ ବୋଲସି ଯେ ଇନ ମାଛ ନାଇଁ ନିଏ। ତାରପରେ ଏଇଟା ଦେଖୁନ୍, ପୁରା ମାନେ ନଦୀ ଅଛେ, ଆଉ ଏଇଟା ଆକ୍ଚୁଆଲି ସମ୍ବଲପୁର ଗଲା ରାସ୍ତା। ତ ଯେନ୍ ମାନେ ସମ୍ବଲପୁରର ହେଇଥିବେ ତ ଜାନବେ। ବାକି ଏଇଟା ଦେଖୁନ୍, ବଡ଼ କେନ୍ଦାଲଟେ ଯାଇଛେ, ମାନେ ବହୁତ ଥଣ୍ଡା ଲାଗୁଛେ। ମାନେ ସକାଲୁ ସକାଲୁ ମାନେ ଯିବ ନା, ମାନେ ଥଣ୍ଡା ଥଣ୍ଡା ହାୱା ଆସୁଛେ, ଭଲ୍ ଲାଗୁଛେ। ଖରା ତ ଟିକେ ଟିକେ ବାହାରଲାନ। ବାକି ଦେଖୁନ୍, ଏଇଟା ପହଞ୍ଚି ଆସିଲୁନ ପାଖକେ। ଆଉ ଏଇଟା ଗୁଟେ ବ୍ରିଜ୍ ଏ, ବାକି ଏଇଟା କେନ୍ ବ୍ରିଜ୍ କହେସନ୍ ଯେ ମୁଇଁ ତ ନାଇଁ ଜାନି। ଫାର୍ଷ୍ଟ ଟାଇମ୍ ଇ ରାସ୍ତାରୁ ମୁଇଁ ଯାଉଛେଁ, ତ ଇଥିର୍ ନାଁ ମୁଇଁ ନା ଜାନି। ବାକି ଦେଖୁନ୍, ଏଇଟା ଆମେ ପଲେଇ ଆସିଲୁନ ଯେନ୍‌କେ ଯାଉଛୁଁ ସେ ଜାଗାକେ। ତ ଚାଲୁନ୍ ସମଲେଇ ମନ୍ଦିର୍ ଯିମା। ଆଉ ଯେନ୍ ଦିନ ଠାନୁ ନା ସମଲେଇ ମନ୍ଦିର୍ ବନଲାନ ନା, ସେତ୍କି ଦିନୁ ମୁଇଁ ନା ମାନେ ନାଇଁ ଯାଇଥାଇ। ତ ଏଇଟା ଆମେ ଯାଉଛୁଁ ଆଜି। ତ ଦେଖୁନ୍, ଏଇଟା ଘରୁ ଫୁଲମାଲ ଗନ୍ଥିକିନା ମୁଇଁ ନେଇଥିସି। ମୋର୍ ମା'ର ଗୁଟେ ଇଚ୍ଛା ଥିଲା କି ଗନ୍ଥିକିନା ଫୁଲମାଲ ଘରୁ ନେମା ବୋଲି, ମାନେ ଦେବାର୍ ଲାଗି ବୋଲୁନ୍, ତ ସେଥିର୍ଲାଗି। ତାରପରେ ମୁଇଁ ଏଇଟା ଯାଉଛେଁ ମାନେ ପୂଜା ସାମାନ ଘିନବାର୍ ଲାଗି। ଆଉ ମୁଇଁ ଯେହେତୁ ଘରୁ ଫୁଲ୍ ନେଇଥିସି, ତ ମୁଇଁ ଫୁଲ୍ ମାନେ ନାଇଁ ମାଗେ ବଲ ତ, ଖାଲି ଦୀପ୍, ଧୂପଖାଡ଼ି ଆଉ ଯେନ୍‌ଟା ଭୋଗ ସେଟା ମାଗସି। ଆଉ ଫୁଲ୍ ତ ମୁଇଁ ଆନିଛେଁ ବୋଲିକିନା କହେସି, ତ ଦେଇନେସି ସେମାନଙ୍କୁ। ଆଉ ଗୁଟେ ପୂଜା ସାମାନ ବାହାର କରିନିଅ ବୋଲିକିନା କହେସି। ତ ପୂଜା ସାମାନ ଦେଇ ସାରଲା ପରେ ଏଟା ଧରିକିନା ଭିତରକେ ଏଣ୍ଟ୍ରି ମାରୁଛେଁ। ତ ବହୁତ ବଡ଼୍ ପହେଲାନୁ ଗେଟ୍ ଟାଇପ୍‌ର କରିଛନ୍, ମାନେ ଗେଟ୍ ଟାଇପ୍‌ର ବୋଇଲେ ଦୁହି ସାଇଡ୍‌ରୁ ମାନେ ଇଟା ଦିଆ ହେଇକିନା ବଡ଼୍‌ଟେ ଇଏ କରାହେଇଛେ। ତାପରେ ଦେଖୁନ୍, ଏଟା ଭିତରକେ ଯାଉଛେଁ। ଆର୍ ଇହାନି ପୁରା ଚେଞ୍ଜ ହେଇଗଲାନ, ଏତ୍କି ଚେଞ୍ଜ ହେଇଗଲାନ ଯେ ନା ପୁରା ଦେଖିକିନା ପୁରା ଦିଲ୍ ଖୁସି ହେଇଯାଉଛେ, ମାନେ ବହୁତ ଚେଞ୍ଜ। ତ ଦେଖୁନ୍, ପହେଲାନୁ ଯେନ୍‌ଟା ମହାପ୍ରଭୁ ପାସ୍‌କେ 15 ମିନିଟ୍‌ରେ ପହଞ୍ଚୁଥିଲା, ବାକି ଇହାନି ଅଧା ଘଣ୍ଟା ଲାଗ୍‌ବା ବୋଲୁନ୍ ତ। ଯେହେତୁ ଇହାନି ଟିକେ ପୁରା ସବୁଆଡ଼େ ମାନେ ଇଏ କରିକିନା କରିଛନ୍, ଲମ୍ବା ଚଉଡ଼ା ଉସାର୍ ଉସରି, ମାନେ ବହୁତ ସାରା ଚେଞ୍ଜିଂ ହେଇଛେ, ତ ସେଥିର୍ଲାଗି ବୋଲିକିନା। ତ ଚାଲୁନ୍ ଯିମା। ଆଉ ଦେଖୁନ୍, ମୁଇଁ ତ ଆଗ୍‌କେ ପଲେଇ ଯାଉଥିସି, ବାକି କହେସି କି ଇ ଭିତରୁ ଯିବାର୍ ଅଛେ ବୋଲିକିନା। ତ ଦେଖୁନ୍, କେନ୍ତା ସିଷ୍ଟମ୍ କରିଛନ୍ ଯେ ମାନେ ଲେଡ଼ିଜ୍ ଲାଇନ୍‌ରେ ଲେଡ଼ିଜ୍ ଯାଇପାରବେ, ଜେଣ୍ଟସ୍ ଲାଇନ୍‌ରେ ଜେଣ୍ଟସ୍ ଯାଇପାରବେ। ଆଉ ସବୁଆଡ଼େ ଫ୍ୟାନ୍ ଲାଗିଛେ, ତ ମୁଇଁ ସେଇ ଜିନିଷ୍ ଦାହି କହୁଥିସି, ସବୁଆଡ଼େ ଫ୍ୟାନ୍ ବି ଲଗେଇଛନ୍, ଆଉ ସବୁଆଡ଼େ ସିକ୍ୟୁରିଟି ବି ଅଛନ୍। ମାନେ ସବୁ ଏନ୍ତା କି ମାନେ ଅଧା ମିଟର୍ ଛାଡ଼ିକିନା ହେନ୍ତା ମାନେ ସବୁ ଆଡ଼େ ଗୁଟେ ଗୁଟେ ସିକ୍ୟୁରିଟି ଦେଇଛନ୍, ଯେନ୍ ଯେନ୍ ଦରକାର୍ ବୋଲୁନ୍ ତ। ଏନ୍ତା ନାଇଁ କି ବିନା ସିକ୍ୟୁରିଟିରେ ଇଏ ଅଛେ। ତ ଏଇଟା ଭିତରକେ ଏଣ୍ଟ୍ରି ମାରଲିନ, ଆପଣମାନେ ଦେଖିପାରୁଥିବେ ଇନ ବି ଗୁଟେ ସିକ୍ୟୁରିଟି। ତ ଇନ ତାରପରେ ମୁଇଁ ଏଇଟା ଗୋଡ଼ ଧୋଇଲି, ଆଉ ଗୋଡ଼ ଧୋଇକିନା ତାପରେ ମୁଇଁ ଭିତରକେ ଯାଉଛେଁ, ଯେନ୍‌ଟା କି ପୂଜା କରବାର୍ ଲାଗି। ତ ଇନ ମୁଇଁ ପଚରଉଥିସି କି ଇନ ହିଁ ଦୀପ୍ ଜାଲିଲା ମାରି, ମାନେ ଆଗୁ ସେ ଇନ ଜାଲୁଥିଲେ ନା ଜାଲବାର୍ କେଁ ବୋଲିକିନା। ତାପରେ ମତେ କହେସି କି ହଁ, ଇନ ହିଁ ଦୀପ୍ ଜାଲବାର୍ କେ ପଡ଼ବା, ଭିତରକେ ତ ନା ନେବାର୍ ଏହାନି ବୋଲିକିନା। ତାପରେ ଇନ ମୁଇଁ ମୋର୍ ଦୀପ୍ ଆଉ ଯେନ୍‌ଟା ଧୂପଖାଡ଼ି ସେଟା ଇନ ଜାଲବାର୍ ଲାଗି ମୁଇଁ ବାହାର୍ କରିନେଇଛେଁ। ତ ପୂଜା ସାମାନକେ ଧରେଇ ନେସି ଆଉ ଇନ ମୁଇଁ ବାହାର୍ କରିଛେଁ ଯେନ୍‌ଟା ସେଟା ପହେଲା ଇନ ମୁଇଁ ପୂଜା କରିନେସି। ଇନ ପୂଜା ସାମାନକେ ମୁଇଁ ପୂଜା କରିକିନା ତାପରେ ଆଗ୍‌କେ ଯିମୁ। ଆଉ ମୁଇଁ ବହୁତ ଦିନୁ ଭାବୁଥିଲି କି ଯିମା, ଯିମା, ମାନେ ଯିମି ବୋଲିକିନା, ଯେନ୍ ଦିନ ଠାନୁ ତ ହେଇଥିଲା ନା ଯାଇଥାଇ, ତ ସେଥିର୍ଲାଗି ବୋଲିକିନା। ବାକି ବହୁତ ଭଲ୍ ଲାଗୁଛେ, ପୁରା ଚେଞ୍ଜ ହେଇଯାଇଛେ ସମ୍ବଲପୁର ମନ୍ଦିର୍, ଯେନ୍‌ଟା ସମଲେଇ ମନ୍ଦିର୍ ଅଛେ ସମ୍ବଲପୁରନୁ। ବହୁତ ଚେଞ୍ଜ ହେଇଯାଇଛେ। ଦେଖୁନ୍, ମନ୍ଦିର୍ କେନ୍ତା ହେଇଯାଇଛେ ଯେ। ଆର୍ ଏତେ ଭିଡ଼୍, ଏତେ ମାତ୍ରାରେ ଭଗବାନ୍ ପାସ୍‌କେ ଆସୁଛନ୍। ତ ଭିତରେ ତ ଯେହେତୁ ଏଲାଉ ନା ଥାଇ ଭିଡ଼ିଓ ବନାବାର୍ ଲାଗି, ତ ସେଥିର୍ଲାଗି ବୋଲିକିନା ମୁଇଁ ଭିଡ଼ିଓ ନା ବନେଇ। ଆଉ ଏଇଟା ପୂଜା କରିକିନା ଭିତରୁ ପଲେଇ ଆସିଲୁନ। ଆଉ ବହୁତ ମାତ୍ରାରେ ଭିଡ଼୍ ହଉଛନ୍ ଆକ୍ଚୁଆଲି, ମାନେ ସନ୍ଧ୍ୟା ଟାଇମ୍‌ରେ ବହୁତ ଭିଡ଼୍ ହଉଛନ୍। ତ ଦେଖୁନ୍, ଏଇଟା ଯେନ୍‌ଟା ପାର୍କ ବନିଛେ, ତ ସେ ଆଡ଼କେ ଆମେ ଯାଉଛୁଁ। ଆଉ ଯେହେତୁ ଆସିଛୁଁ, ସବୁ ଆଡ଼କେ ଟିକେ ଟିକେ ଯାଉଁ, ବୁଲିକିନା ଆସ୍‌ମା ବୋଲିକିନା ଆମେ କହେସି। ବାକି ଫେର୍ ବି ଆମେ ସବୁକେ ନାଇଁ ବୁଲି, କେଁ ହେଲା ଯେ କି ମାନେ ବହୁତ ଇଏ ଅଛେ, ତ ସେଥିର୍ଲାଗି ଆମକୁ ଲେଟ୍ ବି ହେଇଯାଇଥିଲାନ। ତ ସେଥିର୍ଲାଗି ବୋଲିକିନା ସବୁଆଡ଼େ ନା ବୁଲି, ବାକି ଯେନ୍ ଯେନ୍ଟା ବୁଲିଛେଁ ମୁଇଁ ଆପଣମାନଙ୍କୁ ଦେଖେଇନେମି। ତ ଇନ ଦେଖୁନ୍, ଆମର୍ ବି ଟିକେ ଭିଡ଼ିଓ ବନାରେ, ତୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନ ଆମକୁ ବୋଲସନ୍, ତ ସେଥିର୍ଲାଗି ବୋଲି ଟିକେ ଭିଡ଼ିଓ ବନଉଛେଁ ଏଇଟା ମୁଇଁ। ଆର୍ ଦେଖୁନ୍, ଏଇଟା ଲାଇଟିଂ କେନ୍ତା ବଢ଼ିଆ ହେଇଛେ, ମାନେ ଏତେ ମସ୍ତ ହେଇଛେ ଯେ ନା, ମାନେ ଯାଇକିନା ହେନ ବହୁତ ଲୋକ୍ ନା ଯାଇକିନା ବସୁଛନ୍, ମାନେ ପୂଜା କରି ସାରିଲା ପରେ। ଦେଖୁନ୍, ଆଗୁ କାଣା ହଉଥିଲା, ପୂଜା କରିକିନା ପଲେଇ ଆସୁଥିଲେ, ବାକି ଇହାନି ଦେଖୁନ୍, ପୂଜା କରିକିନା ଆସିକିନା ବସୁଛନ୍, ଆଉ ଭଗବାନକେ ଦର୍ଶନ କରିକିନା ଆସିକିନା ବସୁଛନ୍, ଟିକେ ଇଏ କରୁଛନ୍, ବୁଲୁଛନ୍, ଯେନ୍ ଛୁଆମାନେ ଥିଲେ ବୋରିଂ ବି ନା ହନ୍, ମାନେ ପୁରା ବହୁତ ବଢ଼ିଆ ହେଇଛେ। ବାକି ଆମେ ଆହୁରି ଆଗକେ ନାଇଁ ଯାଇ ବୋଲନ୍ ତ, ବାକି ଏ ପାର୍କ ନୁ ଟିକେ ଅଧା ଦୂର ଟିକେ ବୁଲିକିନା ଇଏ କରିକିନା ପଲେଇ ଆସ୍ଲୁ। ଏକ୍ଚୁଆଲି ଅଟକି ଗଲୁ ଏଥିଲାଗି ପାର୍କକେ ଗଲୁ ଯେ ଭଗବାନ ସମଲେଇ ମହାପ୍ରଭୁଙ୍କର ମନ୍ଦିର ଉପରେ ଯେନ୍ ଭଗବାନର ଫଟୋ ଆସୁଥିଲା, ଆଏସି ନାଇଁ କେଁ ଯେନ୍ ସନ୍ଧ୍ୟା ଟାଇମ୍ରେ, ତ ସେଟା ଦେଖବାର୍ ଲାଗି ବୋଲିକିନା ଆମେ ଟିକେ ଅଟକିଲୁ, ପାର୍କ ଆଡ଼େ ହେଟା ଟିକେ ଇଏ କରୁଥିଲୁ। ଆଉ ଇହାନି ଟିକେ ଥଣ୍ଡା ଲାଗୁଛେ, କାଁ ହେଲା ଯେ ଗରମ ନା ଲାଗ୍ବାର୍ ସନ୍ଧ୍ୟା ଟାଇମ୍ରେ ଯେହେତୁ ଯାଇସୁଁ, ତ ସେଥିର୍ଲାଗି ବୋଲିକିନା। ତ ଇନ ମୁଇଁ କହେସି କି ମୋର୍ ଦୁଇ ଚାରିଟା ଫଟୋ ଉଠରେ, ସମସ୍ତେ ଏତେ ଫଟୋ ଉଠଉଛନ୍, ମୋର୍ ଆଇସଛେ, ମୋର୍ ଫଟୋ ଗୁଟେ ହେଲେ ଉଠ ବୋଲିକିନା ଇନ କହୁଥିସି। ବାକି ଫଟୋ ବି ଉଠେଇଛୁଁ ବୋଲନ୍ ତ, ଆଉ ମୁଇଁ ଯଦି ୟୁଟ୍ୟୁବ୍ରେ ଫଟୋ ଯଦି ପୋଷ୍ଟ କରମି ହେଲେ ଆପଣମାନେ ଦେଖିବେ। ତ ଦେଖୁନ୍, ଏଇଟା ମାନେ ଇନ ଗୁଟେ ଏନ୍ତା ଛୋଟ୍ଟେ ସେନ୍ତା ଟାଇପ୍ର କରିଛନ୍, ଭିତରେ ପାଏନ୍ ଅଛେ, ଆଉ ମାଛ ମାନେ ଯେନ୍ଟା କି ଇଏ କରୁଛନ୍। ତ ସେଆଡ଼େ ଟିକେ ଟିକେ ଲାଇଟ୍ ଯେନ୍ଟା ମାନେ ମହାପ୍ରଭୁଙ୍କର ସମଲେଇ ମା ଫଟୋ ଯେନ୍ ବାହାରସି ଯେନ୍, ସେ ଲାଇଟ୍ ଷ୍ଟାର୍ଟ ହେଲାନ, ତ ସେଟା ଟିକେ ଦେଖମୁ। ତ ଦେଖୁନ୍, ଇନ ମୋର୍ ଟିକେ ଫଟୋ ଉଠା ହଉଥିଲା, ଆଉ ମୁଇଁ ବି ଟିକେ ପୋଜ୍ ଦେଇ ନଉଥିଲି କ୍ୟୁଟ୍ କ୍ୟୁଟ୍, ମାନେ ଏନ୍ତା ଏନ୍ତା କରିକିନା। ତାରପରେ ଏଇଟା ପଲେଇ ଆସିଲୁ, ଏଇଟା ଟିକେ ଦେଖମୁ ବୋଲିକିନା। ତ ଇନ ଲାଇଟ୍ ଷ୍ଟାର୍ଟ ହେଲାନ, ତ କେତେବେଲେ ବାହାରବା ବୋଲିକିନା ମୁଇଁ ତ କେତେବେଲୁ ଜୁଗିଥିସି, ଜୁଗିଥିସି, ଜୁଗିଛେଁ ହେନ। ବାକି ଦେଖୁନ୍, ଇହାନି ପୁରା ଷ୍ଟାର୍ଟ ହେଲାନ। ଆଉ ବହୁତ ସାରା ଲୋକ୍ ନା ଦେଖବାର୍ ଲାଗି ଅଛନ୍। ଆଉ ଗାର୍ଡେନ୍ ଭିତରେ ଯେ, ସରି, ଗାର୍ଡେନ୍ ବୋଲଛେ, ଯେନ୍ଟା ପାର୍କ ଅଛି ନି କେଁ, ପାର୍କ ଭିତରେ ବି ନା ସିକ୍ୟୁରିଟି ଅଛନ୍। ଦେଖୁନ୍, କିଏ ପତରଟେ ବି ନେଇ ନା ପରେ ଛିଡ଼େଇ କରି। ତ ସେଥିର୍ଲାଗି ବୋଲିକିନା। ବାକି ହେନ୍ତା ନାଇଁ ସେ, କାଁ ହେଲେ ଦେଖ, ଛୁଆମାନେ ଯାଉଛନ୍ କିନି ବେଲେ କେନ୍ ଛୁଆ କାଣା ଛିଡ଼େଇ ନେବା, ସେଥିର୍ଲାଗି ବୋଲିକିନା। ତ ଦେଖୁନ୍, ଇଟା ଫଟୋ ବାହାରଲାନ ସମଲେଇ ମାଙ୍କର, ଆଉ କେତେ ସୁନ୍ଦର ଦିଶୁଛେ, ଏତେ ଦିଶୁଛେ, ମାନେ ଇ ନଜାରା ଦେଖବାର୍ ଲାଗି ମୁଇଁ ବହୁତ ଦିନରୁ ତରସି ଯାଉଥିଲି, ମାନେ ଯିବାର୍ ଲାଗି। ଫାଇନାଲି ମୁଇଁ ଗଲି, ଆଉ ବହୁତ ବଢ଼ିଆ ଲାଗଲା। ଆଉ ଯେନ୍ମାନେ ବି ସମଲେଇ ମନ୍ଦିର୍କେ ନୁହେଁ ଆସନ୍, ସମ୍ବଲପୁରର ଥରେ ଆସୁନ୍, ଆଉ ମା'ଙ୍କେ ଦର୍ଶନ କରିକିନା ଯାଉନ୍, ବହୁତ ବଢ଼ିଆ ଲାଗୁଛେ। ଆଉ ମୁଇଁ ଇଟା ବି ଶୁନିଛେଁ କି ମା ସମଲେଇ ମନ୍ଦିର୍ନ ଯଦି ଭଗବାନର ପାସେ ଯଦି କିଛି ବି କାହାର ଗୁଟେ ମନସ୍କାମନା ଥିସି, ତ ସେଟା ପୁରା ହେଇଛେ ବୋଲିକିନା ମୁଇଁ ବହୁତ ଲୋକନୁ ଶୁନିଛେଁ। ତ ସେଥିର୍ଲାଗି କାର୍ କାର୍ ଯଦି ମନସ୍କାମନା ଅଛେ ବୋଲେ ଆସୁନ୍ ଜଲ୍ଦି ଜଲ୍ଦି। ତ ଦେଖୁନ୍, ଇନ ଫଟୋ କେତେ ମସ୍ତ ଆସ୍ଛେ ଯେ, ଆଉ ବହୁତ ଏନ୍ତା ଇଟା ଆକ୍ଚୁଆଲି କ୍ୟାମେରାରେ ଟିକେ ହେତେ ଖାସ୍ ନାଇଁ ଆଏବାର୍, ଯେହେତୁ ମୁଇଁ ପାର୍କ ନ ଥିଲି ଆଉ ହେନୁ ସେ ପୁରା ଜୁମ୍ କରିଛେଁ, ତ ଟିକେ ଖାସ୍ ନା ହେତ୍କି ଇଏ ନା ଆସ୍ବାର୍, ବାକି ବହୁତ ବଢ଼ିଆ ଆସୁଥିଲା। ବାହାରି ଆସ୍ଲୁ ଏଇଟା ଆମେ ଲସି ଦୁକାନ୍କେ ଆଉ ଲସି ପିଇବାର୍ ଲାଗି। ତ ଦେଖୁନ୍, ଏଇଟା ଲସି ବହୁତ ବଢ଼ିଆ ଲସି ଦଉଥିଲେ ଇନ। ଆକ୍ଚୁଆଲି ସମଲେଇ ମନ୍ଦିରର ବାହାରକେ ବାହାରବ ଆଉ ଲେଫ୍ଟ ସାଇଡ଼୍ରେ। ତ ଏଇଟା 50 ଟଙ୍କା ନଉଥିଲା, ବାକି ବହୁତ ବଢ଼ିଆ ଲାଗୁଥିଲା। ତ ଏଇଟା ତିନ୍ହି ଲୋକ୍ ଗୋଟେ ଗୋଟେ ଲସି ପିଇକିନା ପଲେଇ ଆସିଲୁ। ଆଉ ଏଇଟା ବାବୁର୍ ଲାଗି ମୁଇଁ ଆନି ଦେଇଛେଁ ଆମ୍ ଆଉ ମାୟା ଆଉ ଲିଚୁ, ଯେହେତୁ ବାବୁ ନା ଯାଇତେ, ତାର୍ ଦିହି ଟିକେ ଖରାପ ଅଛେ ବୋଲୁନ୍। ତ ଖରାପ ବେଲେ ଚୁନା ହେସି ଯେନ୍ ଛୁଆକୁ, ଚୁନା ଟିକେ ହେଇଯାଇଛେ, ତ ଭାତ୍ ଭୁତି କିଛି ନା ଖାଇବାର୍ ସେ। ତାର୍ ମା ବି ବହୁତ ସାରା ଫଲମୂଲ୍ ଆନିଛନ୍, ତାର୍ ବାପା ଆଉ ତାର୍ ମା ଡକ୍ଟରନିକେ ଯେନ୍ ନେଇଥିଲେ ବାବୁକେ, ବହୁତ ସାରା ଫଲମୂଲ୍ ଆନିକିନା ରଖିଛନ୍, ଅମୃତମଣ୍ଡା, ତାପରେ ଖରଗୁଜା, ତରଭୁଜ, ଅଙ୍ଗୁର, ସେଉ ସବୁ। ବାକି ଛୁଆ ନା କିଛି ନାଇଁ ଖାଏବାର୍। ଆଉ ଏଇଟା ଦେଖୁନ୍, ଲିଚୁ ଦେଲା ଯେ ନା ଲିଚୁ ବି ଆ କରିକିନା ମାନେ ଇଏ କରିନେଲା, ନାଇଁ ଖାଏଲା। ବାହେଲେ ତାର୍ ମା ଖାଏବା ବୋଲିକିନା ଦେସି ଯେ ନାଇଁ ଖାଏସି। ଆଉ ସବୁକେ ଇଏ କରି ନଉଛେ। ତ ମୁଇଁ ତାପରେ ବୋଲସି, "କାଣା ଖାଇବୁ ରେ ବାବୁ, ତୁଇ କାଣା ଖାଇବୁ? ମାୟା ଖାଇବୁ କେଁ? ମାୟା ଖାଇବୁ କେଁ?" ବୋଲସି ଯେ ହଁ ବୋଲସି। ତ ମୁଇଁ ବୋଲସି, "ଠିକ୍ ଅଛେ, ଖା ସିନେ ନେ" ବୋଲସି। ଆଉ ର ଏଇଟା ଧୁଇକିନା ଦେମି ରେ ବାବୁ ବୋଲସି। ବେଲେ ତାର୍ ମା, "ଦେ, ଆମେ ଖାଇନେମୁ ହେନ୍ତେ" ବୋଲସି। ବେଲେ ମୁଇଁ ଏଇଟା ତାର୍ ଗାଲ୍ ଚିପୁଛେଁ, ଖାଇବୁ, ଖାଇବୁ ବୋଲିକିନା। ତାପରେ ଏଇଟା ଦୁହି ମା ପୁଅ ମାନେ ମାଜା ଖାଇବେ ଯେ ମାଜାକେ ଧରିକିନା ଧୋଉଛନ୍ ନ। ତାପରେ ମୁଇଁ ବାହାରକେ ଟିକେ ପଲେଇ ଆସ୍ଲି। ଆଉ ଇନ ମତେ କହୁଥିସେ ନାନୀକି ଗଲା ବେଲେ ବୁରୋ ଆଚାର୍ ନେବୁ ରେ, ବନେଇ ନେଇଛେଁ ବୋଲିକିନା ଯେ ମୁଇଁ କହେସି କି ଆର୍ କାଣା କାଣା ଦେବୁ ବୋଲେ ବେଗେ ଯୁଗରେ ନି ଦେବୁ ନା ଯେ ବୋଲିକିନା। ତ ଏଇଟା ଆର ଦିନ ସକାଲୁ ଉଠିକିନା ଏଇଟା ମୁଇଁ ମାନେ ନାସ୍ତା ବନାବାର୍ ଲାଗି ଆସିଛେଁ। ଏକ୍ଚୁଆଲି ନାନୀ ତାର୍ ଆଜି କିହେ ନାସ୍ତା ନା ଖାଉଁ, ବାସି ଭାତ୍ ଖାଉଁ ବୋଇଲେ ଯେ ନାନୀ କଲରା ଭଜା ଆଉ ଏଇଟା ଆଲୁ ଭଜା ଭାଜିଛେ। ବାକି ଆଲୁ ଭଜା ଗୁଟେ ଟେଷ୍ଟ କରସି, ବହୁତ ବଢ଼ିଆ ଲାଗୁଛି ମସଲା ଦେଇକିନା। ବାସି ଭାତରେ ଖାଇବେ ଦେଖିବେ ବହୁତ ଭଲ୍ ଲାଗ୍ସି। ତାରପରେ ନା ଏଇଟା ମୁଇଁ ବୋଲସି କି ନାସ୍ତା ଟିକେ କର୍ମା ଲୋ, ଏତେ ମୁଇଁ ଭାତ୍ ନା ଖାଏଁ ବାସି ଭାତ୍ ବୋଲିକିନା। ତାରପରେ ଏଇଟା ମୁଇଁ ସୁଜି ଆଉ ଯେନ୍ଟା ସେମିଆ ଥିଲା ସେଟାକେ ମାନେ ଟିକେ ଭାଜିକିନା ଏଇଟା ଉପମା ବନାମି ବୋଲିକିନା ଇଏ କରିଛେଁ। ତ ସୁଜି ସେମିଆ ଦୁଇଟା ମିଶେଇ ନେଲି, ଆଉ ସେଟାକେ ଟିକେ ଭାଜି ନେମି ଭଲସେ, ଭାଜି ଭୁଜାକିନା ଅଲଗେଇ ନେମି। ତାରପରେ ଯାହା ଘରେ ତୁନ୍ ଶାଗ୍, ମାନେ ଯାହା ବେଲେ ଯେନ୍ଟା ଥିବା ସେଟା ଦେଇ ଦୁଆକିନା ବନେଇନେମି ବୋଲିକିନା। ତ ଇନ ତେଲ୍ ଦେଇନେଲିନ, ଆଉ ତେଲ୍ ଦେଇ ସାରିଲା ପରେ ମିର୍ଚା ଦେଇନେଲି। ଆଉ ସୁର୍ଷୋ ମୁଇଁ ନା ଦିଏଁ ଆକ୍ଚୁଆଲି ଉପମାରେ, ଦେସି ବି ନାଇଁ ବି ଦିଏଁ ଦିନେ ଦିନେ, କାଁ ହେଲା କି ସୁର୍ଷୋ ଟିକେ ମତେ ସେଟା ଲାଗ୍ସି, ଭଲ୍ ନାଇଁ ଲାଗେ। ତ ତାପରେ ପିଆଜ୍ ଦେଇନେଲି, ଆଉ ପିଆଜ୍ ଦେଇକିନା ଭଲସେ ତାକେ ଭାଜି ନେମି ଟିକେ ଲାଲ୍ ହେବାର୍ ତକ୍। ତାରପରେ ଯେନ୍ଟା ବି ଅଛେ, ଯେନ୍ଟା ମାନେ ଟମାଟର୍ କାଟିଛେଁ, ହେଟା ମାନେ ସବୁ ଦେମି। ତ ପହେଲା ଲାଲ୍ ହେବାର୍ ଲାଗି ଟିକେ ଭଲସେ ଭାଜି ନେମି, ଛାଡ଼ି ନେମି ଟିକେ 5 ମିନିଟ୍ ବାଗିର୍ ସିଝବା। ତାରପରେ ହେଥିରେ ଦେଖୁନ୍, ଏଟା ଫ୍ରିଜରେ ଥିଲା ନା, ମାନେ ଚନାଟା ତ ଟିକେ ଇଏ ହେଇଯାଇଛେ, ତ ସେଥିର୍ଲାଗି ଛାନିକିନା ତାକେ ରଖିନେଇଛେଁ। ତାପରେ ଇଆଡ଼େ ମୋର୍ ପିଆଜ ଗୋଟେ ଭାଜି ନେଲି। ତାପରେ ମତେ ମଝିରେ ଭୋକ୍ କଲା, ତ ସେଥିର୍ଲାଗି ମୁଇଁ ତ ଜାନିଛନ୍ ସବୁବେଲେ ମୋର୍ ମୁହଁ ଚଲୁଥିସି, ତ ଏଇଟା ଦୁଇଟା ଲିଚୁ ଖାଉଛେଁ ମୁଇଁ। ତାପରେ ଭଲସେ ଏଇଟା ଟିକେ ଲାଲ୍ ହେଇସାରିଲା ପରେ ଯେନ୍ ରଖିଥିଲି ଚନା, ସେ ଚନାକେ ଦେଇନେଲି, ଚନାକେ ଟିକେ ଭଲସେ ଭାଜି ନେଲି। ତାପରେ ଏଥିରେ ଯେନ୍ ଟମାଟର୍ କାଟିଥିମି, ସେ ଟମାଟର୍କେ ଦେଇନେମି। ଛୋଟ୍ ଛୋଟ୍ କରି ଗୁଟେ ଟମାଟର୍ ଦଉଛେଁ ବୋଲେ ତ କାଟିକିନା ଛୋଟ୍ ଛୋଟ୍ କରିନେଇଛେଁ। ଟମାଟର୍କେ ଇନ ଦେଇ ସାରିଲା ପରେ ଟିକେ ଭଲସେ ଭାଜି ନେମି। ତାପରେ ଟିକେ ତାକେ ସିଝବାର୍ ଲାଗି ଟିକେ 5 ମିନିଟ୍ ବାଗିର୍ ଛାଡ଼ିନେମି। ତାପରେ ହେଥିରେ ନୁନ୍ ଦେବାର୍ ଲାଗି ଭୁଲି ଯାଇଥିସି, ତ ନୁନ୍ ଟିକେ ବି ଦେଇନେସି, ଜଲ୍ଦି ସିଝବା ବୋଲିକିନା ନୁନ୍ ଦେଇନେଲି। ତାପରେ ଭଲସେ ତାକେ ଟିକେ ଭାଜି ନେମି, ମାନେ ଜଲ୍ଦି ସିଝିଗଲେ ଜଲ୍ଦି ଖାଇମି ବୋଲିକିନା ଏଟା ହରବର ହଉଥିଲି, ଏଇଟା ସବୁ ଜିନିଷ୍ କରୁଥିଲି ବୋଲେ ତ। ତାପରେ ହଲ୍ଦି ଦେବାର୍ ଲାଗି ଭୁଲି ଯାଇଥିଲି, ହଲ୍ଦି ବି ଟିକେ ଦେଇନେଲି ପଛେ, ଆଉ ହଲ୍ଦି ଦେଇକିନା ଟିକେ ଭାଜି ନେଲି। ତାରପରେ ଯେନ୍ ସୁଜିକେ ଯେନ୍ଟା ରଖିଛେଁ ଭାଜିକିନା, ସେ ସୁଜିକେ ଦେଇନେମି, ସୁଜି ଆଉ ସେଟା, ତ ସେଟାକେ ରୁକି ନେଲି ଆଉ ସେଟାକେ ଭଲସେ ଭାଜି ନେଲି ପହେଲା। ଆଉ ତାରପରେ ଏଥିରେ ମୁଇଁ ଏନ୍ତା ସୁଖା ସୁଖା ବନାମି କାଁ ବୋଲି ଭାବୁଥିଲି, ତାପରେ ବୋଇଲି ଏନ୍ତା ସୁଖା ସୁଖା କାଁ ଭଲ୍ ଲାଗ୍ବା ବୋଲିକିନା। ତାରପରେ ଏଥିରେ ମୁଇଁ ଟିକେ ମାନେ ପାଏନ୍ ଦେଇକିନା ଇଏ କରିନେଲି। ଆଉ ଦେଖୁନ୍, 2 ମିନିଟ୍ରେ ମୋର୍ ପାଏନ୍ ସବୁ ଶୁଖିଗଲା ବୋଲିକିନା ଏଟା କହୁଥିସି। ଆଉ ପୁରା ଇଏ କରିଥିସି। ଆଉ ସେମାନେ ନାନୀ ଆଉ ମୋ ନାନୀ ଝି ଯେନ୍ଟା, ଯେ ଯାଇଥିଲା ମୋର୍ ସାଙ୍ଗେ, ତ ସେ ସିଦ୍ଧି ଆମର୍, ତ ସେମାନେ ଯାଇଛନ୍ ତଲ୍କେ ବୋଲୁନ୍ ତ, ଯେନ ରହେସନ୍ ଇନ ସେନ୍କେ ଯାଇ, ମାନେ ତାର୍ ତଲେ ଟିକେ ଏନ୍ତା ଛୋଟ୍ ବଜାର୍ ଟାଇପ୍ର ବଏସି, ତ ସେନ୍କେ ଯାଇଛନ୍। ଆଉ ଏଇଟା ଆମର୍ ବାବୁ ଦେଖୁନ୍, ଏଇଟା ଗାଧି ଆଇସି, ମୁଇଁ ଗାଧମି ବୋଲିକିନା ତାର୍ ବାଥରୁମ୍କେ ଆଇସି। ଆଉ ଏଇଟା ନଲ୍ ଚଲେଇକିନା ଟବ୍ ନ ପାଏନ୍ ଇଟା କରିକିନା ସେ ସବୁ ପାଏନ୍ ଫେର୍ କାଁ କରସି ଯେ ସବୁ ବାହାରେ ରୁକୁଥିସି। ତ ଏଇଟା ରୁକିଛେ, ତାର୍ କାନେକେ ଟିକେ ପଶି ଯାଇଛେ ପାଏନ୍, ମୁଡ଼େ ରୁକିଛେ ବୋଲସି ଆର୍ ପଛଆଡ଼େ ରୁକିନେସି। ତ କାନେ ପାଏନ୍ ଟିକେ ପଶି ଯାଇଛେ, ଏନ୍ତା ଏନ୍ତା କରୁଥିସି। ଏଇଟା ପାଏନ୍ ରୁକୁଛେ, ପାଏନ୍ ରୁକୁଛୁ, କାଁ ହେଲେ ରୁକୁଛୁ ରେ ବାବୁ? ନଲ୍ ବନ୍ଦ କରିନେଲି ବେଲେ ଏଇଟା ମତେ ଦେଖୁଥିସି ବୋଲେ ତ। ତ ଆଜିର ଭିଡ଼ିଓ ଏତ୍କି। ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ବା ସବସ୍କ୍ରାଇବ୍ ନିହାତି କରବେ ମୋର୍ ଚ୍ୟାନେଲ୍କେ।